ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କୁ ଫେର୍ ଗୋଟେ ମୋର ନ୍ୟୁ ଫ୍ରେଶ୍ ଭିଡ଼ିଓକୁ ଆପଣମାନଙ୍କୁ ୱେଲକମ୍, ବହୁତ ସାରା ୱେଲକମ୍। ଆଉ ଆଜି ମୋର୍ କପା ଝାଟି ଘିଚବାରଟା ହେଇଗଲା 6 ଦିନ, ଆଉ ଆଜି ସରିଯିବା ବୋଧେ। ତ ଇଟା ହେଇଯାଇଛେ 10, ଆଉ ଦେଖିପାରୁଥିବେ ମୋର୍ ପଖାଲ, ପଖାଲ ବଏଲେ ବାସି ପଖାଲ ଏ, ଆଉ ପିଆଜଟେ ଧରିଥିଲି ଆଉ ମିର୍ଚା ନୁନ୍, ହେତ୍କି ବାସ୍। ଆଉ ଆଜି ସରିଯିବା। ଆଉ ମୁଇଁ ଭିଡ଼ିଓ ବନାବାର ମାନେ କାଁଟା ହଉଛି କି, ଫାଷ୍ଟରୁ ଲାଷ୍ଟ ତକ୍ ଆପଣମାନକେ ଇ କପା ଆଁଟ୍ର ଭିଡ଼ିଓ ଦେବି ବୋଲିକିନା ମୁଇଁ ଭାବିଛେଁ। ଯେନ୍ଟା କି ଆମର୍ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଇଟା ସମସ୍ତେ ଲୋକ୍ କପା ଝାଟି ଘିଚୁଥିବେ। ଆଉ ବହୁତ ଜାଗାରେ ତ ନାଇଁ କରନ୍ କପା, ତ ସେମାନେ କପା ବେଲେ କାଁଟା ବି ନାଇଁ ଜାନନ୍, ତ ସେମାନେ ବି ଇଟା ଜାନିପାରବେ, ଯଦି ମୋର୍ ଭିଡ଼ିଓ ତାଙ୍କର୍ ପାଖେ ଯଦି ପହଞ୍ଚି ଯିବା ବଏଲେ। ତ ଇନେ ଏକା ମୁଇଁ ସବୁବେଲେ ଭିଡ଼ିଓ ବନାସି। ଆଉ କପା ଝାଟି ଘିଚବାର୍କେ ଆଜି ହେଇଯିବା ମୋର୍ ଲାଷ୍ଟ ଦିନ, 6 ଦିନ। ତାପରେ ଆଁକ୍ମା, ଆଁକି ସାରିଲା ପରେ ଜୁଟ୍ମା, ସବୁ A ରୁ Z, ଫାଷ୍ଟରୁ ଲାଷ୍ଟ, କେନ୍ତା କଲେ କପା ହେସି, କାଁ କାଁ ସାର୍ ବୀଜା ଦିଆ ହେସି, ଆପଣମାନଙ୍କୁ ସବୁ ବତାମି ଇ ଭିଡ଼ିଓ ମାଧ୍ୟମରେ। ଆଉ ମୁଇଁ ଘରେ ନେ ଥିଲେ ଏକା ଆପଣମାନଙ୍କୁ ମୋଟିଭେସନାଲ୍ ଭିଡ଼ିଓ, ମୋଟିଭେସନ୍ ଦେଇପାରବି। ତ ବାହାରେ ଥିଲେ ଟିକେ ଦେଇ ନାଇଁ ପାରେ, ହେଥିର୍ ଲାଗି ଆପଣମାନକେ କପା ଆଁଟର୍ ଭିଡ଼ିଓ ଏକା ଦେଇ ଦଉଛେଁ। ଠିକ୍ ଅଛେ, ହେଲା। ଆଉ କିଏ କିଏ ମାନେ ମତେ ଦେଖସନ୍ ଯେ ଲାଇକ୍ ଗୁଟେ ଗୁଟେ କରିଦେବେ ଆର୍ ସବସ୍କ୍ରାଇବ୍ କରିଦେବେ ନୁ। କାଁଟା କି ଭଲ୍ ନାଇଁ ଲାଗୁଥିବା ତ ଆପଣମାନକେ ଭିଡ଼ିଓ କିଛି ନାଇଁ, ବାଧ୍ୟ ବି ନାଇଁ କରବାର୍ କଥା। ଠିକ୍ ଅଛି, ଆପଣମାନଙ୍କର ଭଲ୍ ଲାଗଲେ ଲାଇକ୍ କରବ, ଭଲ୍ ନାଇଁ ଲାଗଲେ ନାଇଁ, ଭଲ୍ ଲାଗଲେ ତ ସବସ୍କ୍ରାଇବ୍ କରବ, ଭଲ୍ ନାଇଁ ଲାଗଲେ ନାଇଁ। ଠିକ୍ ଅଛି। ମୁଇଁ କଳାହାଣ୍ଡିର୍ ବହୁ ଏ, କଳାହାଣ୍ଡିର୍ ବି ଝିଅ ଏ ମୁଇଁ। ନମସ୍କାର, ଜୟ ମା ମାଣିକେଶ୍ୱରୀ।